ହ୍ୟାଲୋ ଗାଇସ୍, ସମସ୍ତଙ୍କୁ ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଏଇଟା ଆମେ ଗାଁକେ ବାହାରଲୁ, ଏଇଟା ସାବିତ୍ରୀ ବ୍ରତ ଦିନ। ଏଇଟା ବାଜି ଯାଇଥିଲାନ, 10:30 ହେଇଯାଇଥିଲାନ। ଆଉ ଯାଉଛୁଁ, ଗାଁରେ ଆମେ କରସୁଁ ସବେ ମିଶିକରି। ମହାପ୍ରଭୁ ବି ସେନେ ରଖିଦେଇଛୁଁ। ମୁଲୁ ଯେବଠାନୁ ବି କରୁନୁ, ଗାଁରେ ହିଁ କରୁଛୁଁ, ଗାଁର ଘରେ। ଆଉ ଏଇଟା ଯାଉଥିଲୁ ଘର୍, ସକାଲ ପାଇଲେ ତ 4 ବଜେରୁ ଉଠିଥିଲି। ସେ ନାନୀମାନେ ଆସଲେ ଯେ ହେଟା ଉଠଲୁ 4 ବଜେରୁ, ବୁଲି ଯାଇଥିଲେ। ହେଟା ଉଠଲି ଯେ ଆର୍ କାଣାକେ ଶୁଇମି ବୋଇଲି। ରାନ୍ଧି କରି ଜଲ୍ଦି ସମକର୍ ଲାଗି, ଫେର୍ ସବୁ କାମ୍ କଲେ ଯାଇକରି ରାନ୍ଧିଦେଲି। ଆଉ ସମକର୍ ଲାଗି ହେଟା ବାଢ଼ିଦେଲି। ଆରୁ ଗନି, ଦୀପୁନ ଆର୍ ତାର୍ ଦାଦା ଥିଲେ, ଆମର୍ ଶଶୁର, ତାକର୍ ଦୁହି ଲୋକର୍ ଲାଗି ବାଢ଼ିଦେଲି ଆର୍ ସେ ନେଇକରି ଗଲେ। ଆଉ ଯେ ଫେର୍ ଘରର୍ କାମ୍ ହେତ୍କି ଟିକେ କରବ, ହେଥିରେ ତ ଟାଇମ୍ ପଲେଇ ଯାଉଛି। ଫେର୍ ଘର୍ ପୂଜା ସାମାନ୍ ଫେର୍ ସବୁ ରେଡ଼ି କରବ। ଏନ୍ତା ଏନ୍ତା କରି ଟାଇମ୍ ହିଁ ନି ହେବାର୍, ଭିଡ଼ିଓ ଆର୍ କାଣା କରମି। ଫେର୍ ରିଚାକେ ଛାଡ଼ି ଗଲି ଟିଉସନ୍, ଫେର୍ ଆଏଲା, ନେଇଗଲି ଫେର୍। ତାର୍ ପରେ ଫେର୍ ହେଟା ଖାଏଲା, ଆର୍ ଟିକେ ଗଲା, ଫେର୍ ହେଟା ଗଲୁ। ଆଉ ଯେ କେତେ ଗରମ୍ ବି ଲାଗୁଥିଲା। ଆର୍ ଲୋକ କେନ୍ତା କରି ଟାଇମ୍ ମିଲସି ଯେ କିଏ ଜାନ, କେତେ ଭିଡ଼ିଓ ବନାସନ୍, କେତେ ମେକଅପ୍ ବି ହେସନ୍, ସଜବାଜ କେତେ ଟି ହେସନ୍। ଆମକୁ ତ ମେହେନ୍ଦି ଟିକେ ଲଗାବାର୍ ଲାଗି ବି ଟାଇମ୍ ନି, ନେଲ୍ ପଲିସ୍ ଟିକେ ମାଖବାର୍ ଲାଗି ବି ଟାଇମ୍ ନି। ହେନ୍ତା ଟାଇମ୍ ଆମର୍, ହେତେ କାମ୍ ହେଇଥିସି। ସମୟ କିଏ ଖାଇବି କାଣା ବୁଝ, ଘରର୍ କାମ୍ ସବୁ କର, ଏନ୍ତା ଏନ୍ତା କରି ସବୁ ଟାଇମ୍ ପଲେଇ ଯାଇଥିସି। ଆଉ ଫେର୍ ପୂଜା ସାରିଲେ କାଁ ହେଲେ ଟିକେ ବସ୍ବ କାଁ ଅଥା ହେଇକରି, ଯେତେ ଉପାସ୍ କଲେ ବି ଟାଇମ୍ ନି। ଫେର୍ ସବୁ କାମ୍ କର। ଓ ହେନ୍ତା କରିସାରିଲେ ପୂଜା ସରିଲେ ବି। ଆଉ ଯେ ଇଟା ବର୍ଷା ହଉଛେ କି କେନ୍ କେନ୍ ଆଡ଼େ ଟିକେ ଭଲ୍ ଲାଗୁଛେ। ଆର୍ ହେତେ ଉପାସ୍ ବି ନି ଜନା ପଡୁଥି। କାମର ଟେନସନ୍ ଆର୍ ଉପାସ୍ କାଣା ସୁର୍ ପଡ଼ବା ହେଲେ, କାଣା ପାଏନ୍ ପିଇଛୁଁ କି ନି ପିଇ ବୋଲିକରି। ଖାଲି ଗରମ୍ ଯେନ୍ ଲାଗୁଛେ। ଆଉ ଦେଖୁନ୍, ଏଟା ପଲେଇ ଆସିଥିଲେ ନା ବାମୁନ୍। এই যে বিধান বিধান ଦେବାକୁ ହେବ କନ୍ୟାଦାନ, ତୁରନ୍ତ ଦାନ ମହାପୁଣ୍ୟ। କହିଲେ ରାଜା ସାବଧାନ, କହିଲେ ରାଜ୍ୟ ଯୋଡ଼ି ହାତ ଗମନୀକୁ ସକଳ। ଏଟା କେତେ ଖରା ହଉଥିଲା, ଚଟ୍ କରୁଥିଲା, ଏଇ ଛାଁ ତଲେ ବି ଅଧା ଠିଆ ହେଇଛୁଁ, ଅଧା ଲୋକ୍ କରୁଛୁଁ। ଆମେ ଘରେ କରସୁଁ କିନି, ହେଲେ କମ୍ ଜନ୍ କରସୁଁ। ଆମ ଆଖ ପାଖ ଆଏସନ୍ ଦୁଇ ତିନ୍ ଜନ୍, ଆମେ ମିଶିକରି ହେନ୍ତା ସାତ୍ ଆଠ୍ ଜନ୍ କରସୁଁ। ସାତ୍ ଜନ୍ ଇଥର କରିଥିଲୁଁ, ସେ ଆର୍ ଦୁଇ ଜନ୍ ଆମେ ନି କରି। ଏନ୍ତା କରି କରି କଲୁଁ। ବାହ୍ମନ୍କେ ଯେତେ ଟାଇମ୍ରେ କହିଥିଲୁଁ, ସେତେ ଟାଇମ୍ରେ ପଲେଇ ଆସ୍ଲେ। ଆମେ ବାହାରି ନି ପାରଲୁ। ଆମେ ଯିବା ଡେରି ହେଇଗଲା କିନି, ସବୁ ଡେରି ହେଇଗଲା। ଘରକେ ପଲେଇ ଆଇଲୁ ନା, ଏତେ ଗରମ ଲାଗୁଛେ ଯେ ଘରକେ ଆଇଲେ ଯେ ଶାନ୍ତି। ଆଉ ଭିଡ଼ିଓ କରବାର୍ ଲାଗି କିଏ ନି, ଖାଲି ନିଜେ କେତେ ଭିଡ଼ିଓ କରବ? ହାଁ? ମୁଇଁ ସେହି ସାର୍ଟ ପ୍ୟାଣ୍ଟଟା ପିନ୍ଧି ଯେନ୍ଟା ନେଇଥିଲା। ହେଟା ଗରମ ଲାଗୁଛେ ପୁରା। ତଲେ କାଣା ପକେଇଛୁ ଯେ ମଇଳା? ଏଇଟା। କାଏଁ ବଜଉଛୁ ଟିକେ? ନି ମାର, ହେଟା ଭାଙ୍ଗିଯିବା। ରିଚାକେ ଆମର ଭୋକ୍ ଲାଗଲା, ଏ ଖାଏଲା ଚାହା ଭୁଜା। ମ୍ୟାଗି ଖାଇମି ବୋଲୁଥିଲା, ଡେଲି କେତେ ମ୍ୟାଗି, କାଲି ବନେଇ ଦେଇଥିଲି। ଏ ଫେର୍ ଆଇଲେ ଖାଇମି ବୋଲବା। ଆର୍ କେନ ଶୁଇ ହଉଛେ, କାଁ କରି ହଉଛେ। ରାନ୍ଧୁଛେଁ ବି ଇଆଡ଼େ। ତରକାରୀ ବି ବସେଇଛେଁ। ଆଉ ଏଇଟା ଫେର୍ ତରକାରୀ କରି ଦଉଛେଁ। ଆଉ ଟିକେ ଖଟକେ ଯିବେ, ଗୋଡ଼ ଗଡ଼ିବ ବୋଇଲେ ଫେର୍ ଏଇଟା ଲାଗ୍ବା, କଧରା ଲାଗ୍ବା କିନି, ଉପାସ କରିଥିଲେ ହେନ୍ତା ଲାଗ୍ସି। ଥଣ୍ଡାରେ ଟିକେ ବସଲେ। ଆସ୍ଲି, ହେଟା ଗାଧି ଦେଲି, ଆଉ ଟିକେ ଝାଲ୍ ମଲା ଉଣ୍ଡିଲି। ଆଉ ହେଟା ବାପାର୍ ଲାଗି ଚାହା ବନେଇଦେଲି, ତାକର୍ ଲାଗି। ଆଉ ହେଟା ଫେର୍ ତରକାରୀ, ଫେର୍ ରିଚା କାଣା ଖାଇମି ବୋଇଲା, ଫେର୍ ଦୀପୁନ୍ ଆଇଲେ କାଣା ଖାଇମି ବୋଲବା, ହେଥିର୍ ଲାଗି ଏଟା ତରକାରୀ କରିଦଉଛେଁ। ଆଉ ମସଲାରେ ମୁଢ଼ି ପାଗ କରିଦେମି, ଖାଏବେ। ପିଆଜ୍ ପୁଜି ହେନ୍ତା ଟମାଟୋ ଦେଇକରି ବଢ଼ିଆ ଲାଗ୍ସି ପରେ। ହେଥିର୍ ଲାଗି ଏଟା ଏପଟେ କୋବି ଭାଜିଛେଁ, କୋବି ତରକାରୀ କରିଦେମି। ଆଉ ଏଇଟା କରିଦେମି, ଏଇଟା ପାଗ ମୁଢ଼ି କରିଦେମି। ଆଉ ହେନ୍ତା ବରି ବୁରା ଭାଜିଦେମି, ଆଉ ରୁଟି ଫେର୍ କଲେ ଯାଇକରି ଦୁଇ ବାପ୍ ପୁଅ ଆମର ରୁଟି ଖାଏବେ। ଆଉ ତା ଏଇଟା ପଖାଲ୍ ଜଣେ ଖାଏବେ ହେନ୍ତା କରି। ଆର୍ କାଁ କର୍ମା? ଆରୁ ଯେ କାଣା ଗୁଟେ କହେମି କହୁଥିଲି, ହଁ। ଆଉ କୋବି ଏପଟେ ଭାଜି ଦେଇଛେଁ ବେଲେ, ଏପଟେ ଏଟା ଭାଜି ହେଇଗଲେ ମସଲାକେ କଢ଼େଇନ ଦେଇଦେମି ସନ୍ତୁଲି କରି, ଆଉ ଲଗେଇଦେମି। ଆଉ ଭିଡ଼ିଓ କରବାର୍ ଲାଗି ସେନ କିଏ ଥେଇନି, ଛୁଆମାନେ ଭିତରେ ଭର୍ତ୍ତି ହେଇଦେଇଛନ୍ ଗରମ ଲାଗି। ହଁ, କେତେ ଡାକୁଥିମି ଏମାନଙ୍କୁ, ଆର୍ କିଏ ହେଇନି ଭିଡ଼ିଓ କରବାର୍ ଲାଗି। ଫେର୍ ଅଲଗା ମାନଙ୍କୁ ଭିଡ଼ିଓ କଲେ ଫେର୍ କାଁ ବଲବେ ବୋଲି ଭିଡ଼ିଓ ନି କରିବି। ଆରୁ ଆମକୁ ଟିକେ ଟିକେ ନ ଦେଖେଇଥିଲି। ମତେ ଦେଖାବାର୍ ଲାଗି ବି କିଏ ନି, ନିଜେ ତ ଭିଡ଼ିଓ କରବା, ଦେଖାବ କାହାକେ? ଆଉ ଦେଖୁନ୍, ଏଟା ସେ ମସଲା, ଏଟା ରଖିଦେଇଛେଁ, ଦୁଇ ବାପ ପୁଅ ଖାଇବେ ଆଇଲେ। ଆଉ ଏଟା କିଛି ନି, ମସଲା ଚାମଚେ 2 ଚାମଚ ଦେଇଦେବେ, ଆଉ ପିଆଜ, ଆଉ ଟମାଟୋ, ଧନିଆ ପତର ଥିଲେ ଟିକେ ଦେଇଦେବେ। ଯାହାକେ ବେଶୀ ଖଟା ଲେମ୍ବୁ ଲୁମ୍ବା ଟିକେ ଦେବ। ଆଉ ଏଥିରେ ମୁଢ଼ି ଆଉ ମିକ୍ସଚର୍ ସାନି କରି ଏଟା ଖାଇଦେବେ। ଏଟା ଗୁଟେ ଭଲ୍ ଲାଗ୍ସି। ଆରୁ ସବୁଦିନ ସମାନ ଖାଇଲେ ଭଲ୍ ନାଇଁ ଲାଗେ, ଏନ୍ତା ନୂଆ ନୂଆ ଆଇଟମ୍ ଫେର୍ କଲେ ଯାଇକରି ଖାଇବେ। ଆଉ ଛୁଟିଆଟେ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ସାଙ୍ଗସାଥିମାନଙ୍କୁ ଟିକେ ସେୟାର କରିଦେବେ, ଆଉ ନୂଆ ଦେଖୁଥିଲେ ସବସ୍କ୍ରାଇବ୍ କରିଦେବେ। ଆଉ ସମସ୍ତଙ୍କୁ ବାଏ ବାଏ। ତାପରେ ମୁଢ଼ି ଖାଇବେ ପାଗ କରି କରି। ଆଉ କାଣା, ଏଇଟା ମୁଢ଼ି ଖାଇଲେ ତାପରେ ରାତିରେ ରୁଟି ତରକାରୀ ଫେର୍ ଖାଇବେ 9, 9:30 ହେଲେ। ଆଉ କାଣା, ଏନ୍ତା ତ ଖାଲି ଖାନା ପିନା ଚାଲିଛେ।